ସବ୍। ତ ଦେଖୁନ୍, ଏଇଟା ଆମେ ଖାଇ ବସିଛୁ ସମସ୍ତେ। ଆଉ ଆଜି ପୁରା ଭେଜିଟେରିଆନ୍ ଖାନା। ଆଉ ଏତ୍କି ଭୋକ୍ କରୁଥିଲା, 3 ବାଜିଥିଲା ନ, ଯେନ୍ କି ସୁଟିଂ କରବାର୍ ଲାଗି ବି ବିଲକୁଲ ଭଲ୍ ନାଇଁ ଲାଗୁଥାଇ, ବାକି ଟିକେ ଟିକେ ସୁଟିଂ କରିଦେସି ବୋଲିକିରି ଭାବଲି। ଆଉ ଦେଖୁନ୍, ଆଜି ଆମର୍ ଲାଗି କାଣା କାଣା ବନା ହେଇଥିଲା ଯେ, ଆଉ ଏଇଟା ମିକ୍ସ ଭେଜ୍, ମସରୁମ୍, ଆମ୍ ଖଟା, ଦାଏଲ୍, ସାଲାଡ୍ ଆଉ ଶାଗ୍ ଆଉ ପାପଡ଼। ତ ମୁଇଁ ଫଟୋ ଭିଡ଼ିଓ ବନାବାରଟା ବି ଭୁଲିଗଲି, ଏତେ ଭୋକ୍ କରୁଥିଲା ଯେ। ତ ଏଇଟା ସବୁ ଖାଇ ପିଇ ସାରିଲୁନ, ଆଉ ଏଇଟା ଟିକେ ରେଷ୍ଟ କରୁଛୁଁ ଇନେ। ଆଉ 4:30, 5 ବାଜିଲେ ଯାଇକିରି ମନ୍ଦିରକେ ଯିବା ବୋଲିକି ମୋର୍ ମାମୁଁ କହିଲେ। ଆଉ ସିଆଡ଼େ ସେ ଝରଣା ବି ଟିକେ ଖାଲି ହେଇଥିବା ନ। ତ ଏଇଟା ଦେଖୁନ୍, ଏଇଟା ହଉଛେ ଫରେଷ୍ଟ IB ଯେନ୍ଟା ହରିଶଙ୍କରଟା। ତ ଏଇଟା ମୋର୍ ମାମୁଁ ବି ପଲାବେ ନ ଯେ ତାକର୍ ଷ୍ଟାଫ୍ ବାଲେଙ୍କ ସାଙ୍ଗରେ କଥାବାର୍ତ୍ତା ହଉଛନ୍। ତ ଏଇଟା ଆମେ ଯିବାର୍ ଲାଗି ବାହାରଲୁନ। ଆଉ ଆଜି ରିଶାର ହାଲତ ପୁରା ଖରାପ ହେଇଗଲାନ। ମାଇଟା ହେଇଥିବା। ତ ଆମେ ମନ୍ଦିର ଯିମୁ, ଆଉ ବାକି ଲୋକମାନେ ଯେନ୍ ମାନେ ଗାଧବେ, ସେମାନେ ଗାଧବେ। ଇହାଦେ ପୁରା ଖାଲି ହେଇଥିବା ନ ଲାଗୁଛେ। ଆଉ 4:30 ବାଜିଲାନ। ତାପରେ ଇଶା ତ ସକାଲୁ ଏଖାନି ଗାଧବାର୍ ତାଲି। ତ ଏଇଟା ଆମେ ଫେର୍ ବାହାରୁଛୁ ଯିବାର୍ ଲାଗି। ଲକ୍ କରିଦିଅ ବେଲେ ଖୁଲିଗଲା। ତ ଦେଖୁନ୍, ଏଇଟା ଆମେ ମନ୍ଦିରକେ ପହଞ୍ଚି ଗଲୁନ, ଆଉ ଏଇଟା ଆମେ ମନ୍ଦିର ଯାଉଛୁ। ଆଉ ରିଶାକେ ବାପା ଧରିଛନ୍, ରିଶା ଶୋଇ ପଡ଼ିଛେ। ହେଇଥିବା। କରୋନା ନ ଏଇଟା କିଛି ନି ସେ। ଦେଖ, ଆଜି କେତେ ଭିଡ଼ ଯେ ବାହାର ତକ୍ ଆଇସଛନ୍। ନାଇଁ, ନାଇଁ, ଭିତରେ ହେଇଯାଏସି ସମକୁ। ଆଜି ସଣ୍ଡେ ବୋଲିକି ଏତେ ଭିଡ଼। ଆଜି କେତେ ଭିଡ଼ ଯେ ଦେଖୁନ୍, ପୁରା ବାହାର ତକ୍ ସମସ୍ତେ ଭୋଗ ଖାଇଛନ୍। ଭୋଗ ବି ବହୁତ ଟେଷ୍ଟି ଲାଗ୍ସି ଇନର୍ ଭୋଗ। ବାକି ଆଜି ଆମେ ଭୋଗ ତ ନାଇଁ ଖାଇ। ତ ସବୁଆଡ଼େ ଦେଖୁନ୍, ଖରାର୍ ଲାଗି କାର୍ପେଟ ପକା ହେଇଛେ। ନିହେଲେ ପୁରା ଖାଲି ପାଦେ ଅଲଗା ଇ ମାର୍ବଲ ମାନଙ୍କୁ ଚାଲି ନି ହଉଥାଇ ନା, କାର୍ପେଟ ଉପରେ ଏକା ଚାଲି ହଉଥିଲା। ଆଉ ବହୁତ ଖରା ଥିଲା ଆଜି। ତ ଚାଲୁନ୍, ମନ୍ଦିରକେ ଟିକେ ବୁଲମା। ତ ଏଇଟା ଆମେ ମୋର୍ ବୋହୂ, ମା ଆଉ ମାଇଁ ଆଉ ମୁଇଁ ମନ୍ଦିର ଆସିଛୁ। ବାକି ମାନେ ସବୁ ଗାଧବାର୍ ଲାଗି ଯାଇଛନ୍। ହରିଶଙ୍କରରେ ମାକଡ଼ର ସଂଖ୍ୟା ବହୁତ କମିଗଲେନ। ଆମେ ଯେତେବେଲେ ସାନ୍ ସାନ୍ ଥିଲୁ ନିକେ, ଏତ୍କି ମାକଡ଼ ଥିଲେ ଯେ ଖାଇବାରଟା ହଉ କି ନଡ଼ିଆ ହଉ, ପୁରା ନେଇକରି ଯାଇ ନି ହଉଥି, ଲୁକେଇ କରି ନେବାକେ ପଡୁଥିଲା। ଏବେ ତ ବିଲକୁଲ ବି ମାକଡ଼ ଏକା ନାଇଁନ। ମୁଇଁ ତ ଖାଲି ଚାରି ପାଞ୍ଚଟା ମାକଡ଼ ମାନଙ୍କୁ ଦେଖିଲି, କାହିଁ ଗଲେ ଯେ କିଏ ଜାନେ ସମସ୍ତେ। ତ ଏଇଟା ଆମେ ମନ୍ଦିର ଦର୍ଶନ କରିକି ଆସିଲୁନ। ଆଉ ଇଶା, ବାକି ମାନେ କିଏ କିଏ ସେମାନେ ଯାଇକରି ଗାଧଉଛନ୍। ତ ଚାଲୁନ୍ ଦେଖମା କିଏ କିଏ ଗାଧଉଛନ୍ ଯେ ମୋର୍ ବୋହୂ। ଦେଖିକରି ଆଏ ମା, ଇ ସାଇଡରୁ ଆ। ଦେଖ, ସିଆଡ଼େ ସଲଟି ଯିବୁ। ସିଆଡ଼େ ଦେଖିକରି। ଏ, ଇଆଡ଼େ ଦେଖ, ଇଆଡ଼େ ଦେଖ, ସବ୍ ଫଟୋ ଉଠ। बच्चा भिजवा जाएगी। इधर आ तो, इधर आ। ତ ମୋର୍ ବୋହୁ, ଇଶା ଆଉ ମୋର୍ ମା କରି ଗାଧଲେ, ଆଉ ସୁଭି ନାଇଁ ଗାଧେ ବୋଲିକରି କହେଲା। ତ ଏଇଟା ମଝିକେ ଯାଇଛେ ଫଟୋ ଉଠାବାର୍ ଲାଗି ଯେ ମୁଇଁ ମନା କରୁଛେଁ, ବେଶୀ ତଲକେ ନାଇଁ ଯା, ସଲଟି ଯିବୁ ବୋଲିକରି। ଇଆଡ଼େ ଦେଖ, ଇଆଡ଼େ ଦେଖ। କପ୍ ପ୍ଲେଟ୍ ପଚରା। ତ ଦେଖୁନ୍, ଦୁଇ ସାଇଡ୍‌ର ଦୁକାନ ବଜାର। ଆଉ ଏଇଟା ଆମେ ଯିବାର୍ ଲାଗି ବି ବାହାରି ସାଇଲୁନ। ତ ଏଇଟା ମୁଇଁ ପାଏନ୍ ଦୁଇ ବୋତଲ ଘିନି ଯାଉଛେଁ, ବହୁତ୍ ଶୋଷ୍ କରୁଛେ। ଆର୍ ମୋର୍ ଦାଦା ବୋହୁ ଘରେ ସେମାନେ ନାଇଁ ଆସବାର୍ ତାଲି। ତ ଏଇଟା ଆମେ ପହଲା ହେଇକରି ପଲେଇ ଆସ୍ଲୁନ। ଆଉ ରିସା ବିତବିତାଲା ଗରମ ଲାଗି, ତ ସେ ଏସି ଭିତରେ ବସିଛେ। ଆଉ ଏଇଟା ମୋର୍ ମାଇଁ ଆର୍ ବୋହୁ ଦେଖୁନ୍, ସେ ବାବୁର୍ ଲାଗି କାଣା ଖେଲନା ଘିନୁଛନ୍। ଆଉ ଇନ ବହୁତ ରେଟ୍, ଇନୁ କାଣା ଘିନବେ, ପୁରା ଡବଲ ରେଟ୍ କରୁଛନ୍। ଲ୍ୟାପଟପ୍‌ଟା ବି ଦେଖା। ଗାଡ଼ିଥି ଖାଇବାର ମନା ଅଛି। କାଁ ହେଲା? ଗାଡ଼ିରେ ଆଉ ଖେନି ଖାନ୍। ଦିଅ, ଦିଅ, ଧରି ଦିଅ। ଶଙ୍କର ବାବା କି ଜୟ। ଆର୍ କି ଆବାର ଆଗ ଲାଇଭ୍ ଯିବେ ବନାଇ। ହଏ, ହଏ। ଗାଁ ଗାଁ ଇଟା ବିହନ ମାନଙ୍କରେ ଆନବେ ନ ଚାରା କରବେ। ତ ଇଟା ଦେଖୁନ୍, ଇଟା ଆମେ ପଲେଇ ଆସ୍ଲୁନ, ଆଉ ଇଟା ହଉଛେ ଆମର୍ ବଲାଙ୍ଗୀରର ବସ୍ ଷ୍ଟାଣ୍ଡ। ଆଉ ଦାଦା ବୋହୁକେ ବି ଛାଡ଼ଲୁନ, ତାପରେ ସୁଭି ମା ବାପାକେ ବି ଛାଡ଼ଲୁନ। ତ ଇଟା ଆମେ ଘରକେ ଯାଉଛୁଁ। ତ ଆଜିର ବ୍ଲଗ୍ ଇନେ ରଖୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହିଲି, ଜୁହାର।